ବହୁତ ଭଲ୍ ଲାଗୁଥିଲା, ଏନ୍ତା କଳାକାରଟେ ଥିଲା ବହୁତ। ୱାଦା କରୁଛେଁ ମୁଇଁ ତତେ ଦୁଲହନ ବନାମି। ଜୁହାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓକେ ସ୍ୱାଗତ। ଭିଡିଓ ଟପିକଟା ଅଛେ ହ୍ୟୁମାନ ସାଗର ଡେଥ୍ ଭିଡିଓ ଉପରେ। ଭିଡିଓ ଦେଖିଥିବେ, ହ୍ୟୁମାନ ସାଗର ଡେଥ୍ ଭିଡିଓ। ତ ଭିଡିଓ ବି ସମସ୍ତେ ଦେଖୁଛନ୍, ଭିଡିଓ ଭାଇରାଲ ହଉଛେ। ତ ଆପଣମାନକେ ଜଣାବାର୍ ଲାଗି ମୁଇଁ ଚାହୁଁଛେଁ। ତ କାଏଁଥିର୍ ଲାଗି ସେ ହ୍ୟୁମାନ ସାଗରର ଜୀବନ ଗଲା, ତ ସେ ଭିଡିଓ ମୁଇଁ ବି ଆପଣମାନକେ ଜଣାବାକେ ଚାହୁଁଛେଁ। ତ ମୁଇଁ ବି ଭିଡିଓ ଦେଖୁଛେଁ ବୋଲିକରି ଆପଣମାନକେ ଜଣାଉଛେଁ। ଆଉ ଭିଡିଓ କଣ୍ଟିନ୍ୟୁ ଦେଖୁଥିବେ, ଭିଡିଓ ଭଲା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଭିଡିଓ ଟପିକଟା ଅଛେ ହ୍ୟୁମାନ ସାଗର ଡେଥ୍ ଭିଡିଓ ଉପରେ। ଅର୍ପିତା ଚୌଧୁରୀ ମୋର୍ ପୁଅକୁ ମାରିଛି। ଭିଡିଓରେ ଦେଖବାକେ ମିଲୁଛେ କି ହ୍ୟୁମାନ ସାଗରର ମା କହୁଛେ କି ଅର୍ପିତା ଚୌଧୁରୀ ଦାୟୀ ଅଛେ, ଅର୍ପିତା ଚୌଧୁରୀ ସବୁ ଲଭ୍ ଚକର ଥିଲା ବୋଲିକରି ବି ଜଣା ପଡୁଛେ। ହାରାମଜାଦି ଆସିକି ଏଠୁ ଶୁଏ ଘରେ। ଆଉ ତାଙ୍କର ପରିବାର ବି ଅଲଗା ଅଲଗା ଥିଲେ, ମାନସିକ ଚିନ୍ତା ଥିଲା ହ୍ୟୁମାନ ସାଗରର, ଆଉ ସେଥିର୍ ଲାଗି ଇ ଘଟଣାଟା ଘଟିଛେ ବୋଲିକରି ଜଣା ପଡୁଛେ। ଆଉ ଏନ୍ତା ମଦ ପିଇବାର କାରଣଟା ହଉଛେ ମାନସିକ ଚିନ୍ତାରେ ସେ ମଦ ପିଉଥିଲା ବୋଲିକରି କହୁଛନ୍, ଆଉ ଜବରଦସ୍ତି ଷ୍ଟେଜ୍କେ ଚଢ଼ଉଥିଲେ, ଆଉ ରେଷ୍ଟ ନି ମିଲୁଥି, ଆଉ ସେନ ମାନସିକ ଚିନ୍ତାରେ ଏଖା ସେ ମଦ ପିଉଥିଲା ବୋଲିକରି ଜଣା ପଡୁଛେ। ତ ଜଣେକର ଶରୀର ଖରାପ ଅଛେ ମାନେ ଶରୀର ରେଷ୍ଟ ବି ଦରକାର। ତ ହ୍ୟୁମାନ ସାଗରର ମାନସିକ ଚିନ୍ତା ଥିଲା, ସେଥିର୍ ଲାଗି ମଦ ପିଉଥିଲା ବୋଲିକରି ବି ଜଣା ପଡୁଛେ। ତ ଆପଣମାନକେ ବି ମୁଇଁ ଜଣାବାକେ ଚାହୁଁଛେ, ନିଜେ ଚିନ୍ତା କର, ନିଜର ଶରୀରକେ ନିଜେ କେନ୍ତା କରି ରଖମା, ନିଜେ ଠିକ୍ ହିସାବେ ରହମା କି ନାଇଁ, ନିଜେ ଚିନ୍ତା କରବାର ଅଛେ। ଚିନ୍ତା ସମସ୍ତଙ୍କର ଚିନ୍ତା ଅଛେ, ଆଉ ମାନସିକ ଚିନ୍ତା ବେଶୀ ବଢ଼ିଗଲେ ବି ନିଜର ଶରୀର ଖରାପ ହେବା। ଆଉ ନିଜେ ଚିନ୍ତା କରବାର ଅଛେ ଯେ ଆମର୍ ଶରୀରକେ ଆମେ କେନ୍ତା କରି ଭଲ୍ କରି ରଖମା, ଆମର୍ ହେଲ୍ଥକେ ଆମେ କେନ୍ତା କରି ରଖମା, ସୁରକ୍ଷିତ ରଖମା, ନିଜେ ଚିନ୍ତା କରବାର ଅଛେ। ଆଉ ଦୁଃଖର ଘଟଣା ଏଇଟା। ଆଉ ଏଡ଼େ ବଡ଼ କଳାକାରଟେ ଜୀବନ ଗଲା, ତ ବହୁତ ଦୁଃଖର କଥା ଆଉ ଦୁଃଖର ଘଟଣା ଏଇଟା। ତ ଆଉ ଏନ୍ତା କଳାକାର ବି ନାଇଁ ମିଲେନ, ଆଉ କାଁ କର୍ମା, ଆଉ ଦୁଃଖର ଘଟଣା। ବହୁତ ଭଲ୍ ଲାଗୁଥିଲା, ଏନ୍ତା କଳାକାରଟେ ଥିଲା, ବହୁତ ଶୁନବାକେ ମିଲୁଥିଲା ଗୀତ ମାନେ, ଆଉ ଏନ୍ତା ଗୀତ ଆର୍ ଶୁନବାକେ ବି ନି ମିଲେ। ତ ଆପଣମାନକେ ମୁଇଁ ଜଣାବାର ଥିଲା ଏଇଟା ଯେ ଆପଣମାନେ ବି ଜାନବାର ଅଛେ। ତ ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।